ହଁ। ଆଜକାଲ ହଁ, ହଁ। ଭଗବାନ, ମହାପ୍ରଭୁ, ମହାଦେବ, ଧର୍ମ, ନୀତି, ଜ୍ଞାନ କିଛି ନାଇଁ ନ। କାଁ ହେଲା ଯେ? କାଁ ହେଲା ଯେ? ତୁମର ଲାଗି ଭଗବାନ ନାଇଁ ନ? ତୁମେ ଯଦି ଘର ବାପା ଉଦୁରମା ଥିଲ, ହଁ। ତୁମର ଛୁଆମାନେ କେନ୍ତା ହେଇଥିବେ? ତୋର ବୁଆ କେନ୍ତା ହେଇଥିବେ? ତୋର ପୁରୁଷା କେନ୍ତା ହେଇଥିବେ? ହେଟା ବି ସତେ। ଗାର୍ଡିଆନ ଯଦି ଭଲ୍ ନାଇଁ ଥିଲେ, ଗାର୍ଡିଆନ ଯଦି ଯାହା ଭଲ୍ ନାଇଁ ଥିଲେ, ତାର ମା ହେଇଥିବା। ହେଟା ବି ସତେ। ଆଗ ମାମୁ, ଯଦି ନାଚୁଛ ରୋଡକେ ଯ, ମାଇଝି ମାନଙ୍କର ଭିତରେ ନାଇଁ। ଆଉଟ୍। ଏତେ ଲାଗି ସତେ ମୁଇଁ ଏତେ ଲାଗି ସତେ ମୁଇଁ। ନାନା ରଙ୍ଗ ଫୁଲ ମାଲା ଗାନ୍ଥି କରି ସବୁଦିନ ସଜଉଥିଲି। ତେ ସମଲେ ସମଲେ ଖାଇଲା ନ କା ବୋଲଛେଁ। କାଁ ବୋଇଲ? ସମଲେ ଖାଇଲା ବେଲେ ଲାଗୁଛେ ତ। ଏ ମା, ସମଲେ ନାଇଁ ଖାଇବାର୍ ତେ। ଯେନ୍ ଦିନ ଖାଇବେ ନାଇଁ କହିବେ ନାଇଁ। ଅମାପାଲି ଖବର ଆଇବା। ଆରେ ମାମୁ। ହେଟା ନାଇଁ ସେ ଗୋ। କରୋନା ବେମାର ହେଇ ଆସ, ସୁନ୍ଦର ଲାଗୁଛେ। ଏ ମା, ମତେ କରୋନା ସାହସ ବେମାର ହେଲେ ଲୋକକେ କରୋନା ହେସି। ହଁ। ହେଲେ ମତେ ଗରମ ବେମାର ହେଇଛେ। ତେ ଶୁନ। ମହାପ୍ରଭୁ ଶୁନଲେ ତ ଶୁନଲେ, ନାଇଁ ଶୁନଲେ ନାଇଁ, ମୁଇଁ ଯାଉଛେଁ। ତମେ ଯିବ ନ? ଆଗୋ ଦିଦି, ଆଗୋ ମା ଦିଦି। କାଁ ହେଲା ଗୋ? ଆଗୋ ମାମୁର କନ୍ୟା। ଆଗୋ ମାମୁ, ମୁଇଁ ତ ମନ୍ଦିରକେ ଆଇଲି, ମହାପ୍ରଭୁ ଡାକଲି, ମହାପ୍ରଭୁ ନାଇଁ ଶୁନଲେ। ହଁ। ଶିବ ବାବା ଶୁଣୁଛନ୍, ଶୁଣୁଛନ୍, ଛେତକା ହେଇଯାଉଛନ୍ ଶିବ ବାବା ବି। ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ ରେ, ଡିଙ୍ଗ ଡାଙ୍ଗ ଛା। ହଁ। ହେଥିଲାଗି ପିଲା ଆମେ ପଲଉଥିଲି, ମତେ ଫେର୍ କାଁ ହେଲା ଡାକଲ? ମହାପ୍ରଭୁ ତ ନାଇଁ ଶୁନଲେ। ମହାପ୍ରଭୁ ନାଇଁ ଶୁନଲେ? ନାଇଁ। ଏ ମା, କେନ୍ତା କରି ମହାପ୍ରଭୁକେ ଡାକ ଦେଲେ ଯେ ମହାପ୍ରଭୁ ନାଇଁ ଶୁନଲେ? ଆଗୋ, ପିଲା କେନ୍ତା କରି ଡାକଲା ସେଟା ବୋଲୁଛେ। ଏ ଗୁଟେ କଥା, ଇ ଗାଁକେ ଯେତେବେଲେ ପହଞ୍ଚିଲ, ଗାଧିଥିଲ? ନାଇଁ ଗାଧି ବୋଲିକିରି ବନକେ ଗାଧି ଯାଇଥିଲୁ। ଏ ମା, ପାଏନ୍ ବାନ୍ଧିକିରି ପଲେଇ ଆଉଥିଲ କାଏଁ ଯେ? ଶାଗୁଆଟା ବୋଲିକରି। ଆଗୋ ମାମୁ। ଯେନ୍ ଦେଶକେ ଯିବ ସେ ଫଲ ନାଇଁ ଖାଇଲେ ନାଇଁ ଚଲ। ତୁମେ ଷ୍ଟାଣ୍ଡାର୍ଡ ଘରର ପୁଅ ହେଇଥିବ, ଗହଲିକେ ଯିବ ଆର୍ ଗହଲି ନ ନାଇଁ ରହେ ବୋଲବ। ଆଗୋ! ବାବାର ଗୁଟେ ଜିନିଷ ଆନିଛ। କାଣା? ଏ ମା, ଘୁରସୁଲୁ। ଘୁରସୁଲୁ ବୋଲେ କାଣା? ହଏ, ନାଇଁ ଜାନି? ମା, କାଣା ଘୁରସୁଲୁ ବୋଲେ? ଏ ମା, ବାବାର ଚିଲମ ଆନିଛ, ସେ କଲାଟା ଲମଟା? ନାଇଁ ତ ଗୋ। ସେ ଚିପଟିଟା ବି ନାଇଁ ଆନି। ଚିପଟିଟା ବି ନାଇଁ ଆନି। ଆର୍ ସେ ବାରଲେଟ ବି ନାଇଁ ଆନି। କିଛି ନାଇଁ ଆନି। ଏ ମା, ବାରଲେଟ ବେଲେ ହଉଛେ ସିଗରେଟ। ଆର୍ ଚିପଟିଟା ବେଲେ ହଉଛେ ଗଞ୍ଜେଇ। ବୋଇଲେ? ଆର୍ କଲାଟା ଲମଟା ବେଲେ ହଉଛେ ଚିଲମ। ବୋଇଲେ ଇ ସବୁ ହେଲେ ବାବା ଶୁନସ। ଏ ମା, ସବୁ ଯଦି ଆନିଥିଲେ ବାବାକେ ଯଦି ଦଲି ଦୁଲା କରି ଯଦି କୁହଲେଇ ଦେଇଥିତ, ବାବା ଲେବଳେଇକିରି ପଡିଥିଲାଟା ଛାଟ ହେଇଥିତେ। ଆରେ କୁଚୁର ପୁ, ହେନ୍ତା କା? ହଁ। ବୋଇଲେ ଆର୍ କେ ଡାକଲେ ଶୁନବେ? ଏ ମା, ଥରେ ଡାକ ଦିଅ, ଯଦି ବାବା। ପିଲା ନିଜେ ନିଜେ ଆଡଜଷ୍ଟ ହେବା। ହଏ। ହଁ ଗୋ। ତ ବାବାକେ ତ ଡାକଲା, ହଁ। ହେଲେ ମାକେ ଘାଏ ଡାକ ବୋଲୁଛେ। ଏ ମା, ଡାକ ଦିଅ, ଡାକ ଦିଅ। ହେ ତୋତେ ମା ବୋଲି ଡାକୁଛେ ଗୋ, କେ ମୋର୍ ଡାକ୍ ନାଇଁ ଶୁନୁଛୁ। ବେଟି ମୋର୍ ଘରକେ କାଜେ ଆଗୋ, ମା ମୋର୍ ମନେ ବସିଛୁ। ଜଗତ ଜନନୀ ତୁଇ ଗୋ, ମାଗୋ ମହେଶ୍ୱରୀ, ମା ଆଦିଶକ୍ତି, ମା ମହେଶ୍ୱରୀ, କରିବୁ ଦାୟିନୀ। ମାମୁ ଗୋ, କିଛି କଥା ନାଇଁ, ତାଙ୍କର ବହୁତ ଭକ୍ତ ଅଛେ। ଆଦିଶକ୍ତି ମା ମହେଶ୍ୱରୀ, ମାଗୋ ଦାୟିନୀ। ଆଗୋ ମାମୁ, ଇନ କିନ୍ଦ୍ରି କି ନାଚବ ହେଲେ କାଣା? ଦୁଲିଆ ମାମୁ ତ ମୁତି ଦେଇଛନ୍, ପେଣ୍ଡାଲେ ପାଏନ୍ ଛିଟକୁଛେ। ଏ ମାମୁ ନାଇଁ ମୁତି। ସେ ତୋର ବାଣ୍ଡି ହେଇଥିଲା, ଇଟା ସରସରାଇ ଦେଇଛେ। ଯେ ସର୍ଦି କି ନାଇଁ ପଡୁ ହୋ। ହଁ, ହେଟା ବି ସତ୍ କଥା ହେ। ଘର କରିଥିବ ପକ୍କା ଘର ଆର୍ ମାର୍ବଲ ଲଗେଇଥିବ, ସରଲୁଛେ ବେଲେ। ବସ୍ତା ଗୁଟେ ଆନ ହୋ ପୁଛମା। ଆଗୋ ମାମୁ, ହଁ। ତୁମର ଏରା ଜାତକେ ବିଶ୍ୱାସ ନାଇଁ। କାଁ ବୋଲିକିରି? ତୁମେ ହଉଛ ଗୁଟେ ମହିଷାସୁର ଜାତି, ମାନେ ଅସୁର ଜାତି। ହଁ। ତୁମେ ଯଦି ମଦ ପାନ ଟିକେ କରଲ, ହଁ।